ତ ଆସୁନ୍ ଆମେ ଇ ଭିଡିଓରେ ଦେଖମା ରିଙ୍କୁ ଆଜ୍ଞାକର ଘରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ ମାନେ। ଆର୍ ଇହାଦେ ବହୁତ ବଡ଼ କିଛି ପ୍ରୋବ୍ଲେମ୍ ଚାଲିଛେ, ଯାହାର ଦ୍ୱାରା କେହେ ବି ପ୍ରାଇସ୍ ମେନସନ୍ ନାଇଁ କରବାର୍। ତ ଆସୁନ୍ ଆମେ ଆଜ୍ଞାଙ୍କ ସାଙ୍ଗେ ଭେଟଘାଟ ହେମା ଆଉ ଆଜିର କଲେକ୍ସନ ମାନେ ଦେଖମା। ଆଜ୍ଞା, ଜୁହାର। ଜୁହାର। ତ ଆଜ୍ଞା, ଏବେ ଯେନ୍ ମାନେ ପ୍ରୋବ୍ଲେମଟା ଚାଲିଛେ, ଏଟା କେତେ ଦିନ ଭିତରେ ସଲ୍ଭ ହେଇଯିବା? ସଲ୍ଭ, ଦେଖୁନ୍, ବହୁତ ଜଲ୍ଦି ସଲ୍ଭ ହେଇଯିବା। ହଁ। ଆମର ୟୁନିୟନ ତରଫରୁ ଟିକେ ଏଟା ଇନଷ୍ଟ୍ରକ୍ସନ ଆଇଛେ କି ଆମେ ରେଟଟା ଟିକେ ଡିସପ୍ଲେ ନାଇଁ କରୁଁ, କିଛି କାରଣ ଅସୁବିଧା ହେଇଛେ। ହଁ। ସେଥିଲାଗି ଆମେ ବି ତାଙ୍କର ୟୁନିୟନ ସାଙ୍ଗେ ଆମେ ବି ଜଡ଼ିତ। ହଁ। ସେଥିଲାଗି ଆମେ ବି ତାଙ୍କର କଥା ମାନିକିରି ଆମେ ବି ଏବେ ରେଟ୍ ଡିସପ୍ଲେ ନାଇଁ କରବା। କିନ୍ତୁ ଆପଣଙ୍କୁ କିଛି ଅସୁବିଧା ନାଇଁ ହୁଏ। ରେଟ୍ ମାନେ ଆପଣଙ୍କ ଯେନ୍ତା ଥିଲା ସେଇ ଟାଇପର ହିଁ ରେଟ୍ ଲାଗବା। ହଁ। କିନ୍ତୁ ଆମେ ଖାଲି ଡିସପ୍ଲେ କରି ନାଇଁ ପାରୁ। ଚଲୋ ଠିକ୍। ତ ଆଜିର କଲେକ୍ସନ କେତେରୁ କେତେ ଭିତରେ ରହେବା? ଆଜିର କଲେକ୍ସନ ଆମେ ଦେଖୁନ୍ 900ରୁ 9000 ପର୍ଯ୍ୟନ୍ତ ଅଛି। 900ରୁ 9000। 9000। ତ ଦେଖୁନ୍, ଆଜିର କଲେକ୍ସନ ମାନେ ପ୍ରାୟ ସବୁ ରେଞ୍ଜର ଆପଣମାନଙ୍କୁ କଲେକ୍ସନ ମାନେ ଇ ଭିଡିଓରେ ଦେଖବାକେ ମିଲିଯିବା। ତ ସବୁଠାନୁ ପହିଲା କଲେକ୍ସନ ଆପଣମାନେ ଦେଖୁନ୍। ତ ଆଜି ଆଜ୍ଞା ଇ ଥାପିରୁ ଯେନ୍ ଦେଖାବେ ବୋଲୁଛନ୍, ଆଜ୍ଞା। ସେ ଥାପିରେ କେତେରୁ କେତେ ଭିତରେ ଆସବା? ଏଟା 900ରୁ ଆରମ୍ଭ ହେଇଯିବା ଆଜ୍ଞା। 900ରୁ ଆରମ୍ଭ ହେଇଯିବା? ହଁ, 900ରୁ ଆରମ୍ଭ ହେଇଯିବା ଏଟା। ଆଚ୍ଛା, ଠିକ୍। ତ ଦେଖୁନ୍, ଆପଣମାନେ ସବୁ ଶାଢ଼ୀର ମାନେ ଏକ୍ଜାକ୍ଟ ପ୍ରାଇସଟା ଜାନି ନାଇଁ ପାରନ୍, ହେଲେ ଆପଣଙ୍କୁ କେତେରୁ କେତେ ଭିତରେ ପଡ଼ବା, ସେଥିର ଆଇଡ଼ିଆ ଆପଣଙ୍କୁ ଦିଆଯିବା। ତ ଇ କଲେକ୍ସନ ଆପଣମାନେ ଦେଖିଲେ, ତାର ଆଞ୍ଚଲ ସାଇଡ୍ ଦେଖିଦେବେ। ଦେଖୁନ୍, ଆପଣଙ୍କୁ ବହୁତ ଶସ୍ତାରେ ମିଲିଯିବା, ଆଉ ଏଇଟା ବିହାଘରିଆ ଲାଗି ବେଷ୍ଟ ହେ। ଆପଣମାନେ ଡେଲି ୟୁଜ୍ ବି କରିପାରବେ, ଆଜ୍ଞା। କାହାକି ଗିଫ୍ଟ ବି ଦେଇପାରବେ। ଦେଖୁନ୍ କଲେକ୍ସନ ଭେରାଇଟି ମାନେ, ଆଉ ତାର କଲର ମାନେ ସବୁ ଯେନ୍ଟା ଆସୁଛେ, ସବୁ ଗୁଟ ଗୁଟ କରି ଆପଣମାନେ ଆରାମସେ ଦେଖୁନ୍। ଆପଣଙ୍କୁ ସବୁ କଲେକ୍ସନ ବଡ଼ା ମାନେ ଆରାମସେ ମୁଇଁ ଦେଖାମି ଆଜି। ଦେଖୁନ୍, ସବୁ ଭେରାଇଟି ଗୁଟ ଗୁଟ କରି ଦେଖା ହଉଛେ। ଆପଣମାନେ କଲର ମାନେ ଦେଖୁନ୍, ସିଲେକ୍ଟ କରୁନ୍, ଆର୍ ଆପଣଙ୍କୁ ଯେନ୍ କଲେକ୍ସନ ଭଲ୍ ଲାଗବା, ଆପଣମାନେ ଆଜ୍ଞାକୁ ଡାଇରେକ୍ଟ ପଚରାବେ। ଆର୍ ଯଦି ଆଜ୍ଞାକର ଘରକେ ଆସି ପାରୁଛନ୍ ତ ସବୁଠାନୁ ବେଷ୍ଟ ହେ, ଆପଣମାନେ ଘରୁ ଡାଇରେକ୍ଟ ଘିନିକିରି ନଉନ୍। ଅନଲାଇନ୍ ଥି ପାଇଯିବେ, ହେନ୍ତେ କିଛି ଅସୁବିଧା ନାଇଁନ। ପ୍ରୋବ୍ଲେମଟେ ଇହାଦେ ଚାଲିଛେ, ବହୁତ ଜଲ୍ଦି ସଲ୍ଭ ହେଇଯିବା। ତାର ବାଦେ ଆପଣମାନେ ଦାମ ଜାନି ପାରବେ ଆଉ ପୁରା ଘିନି ପାରବେ। ଦେଖୁନ୍ ସବୁ ଭେରାଇଟି ସବୁ। ଦେଖୁନ୍, ଆର୍ ଗୁଟେ କଲେକ୍ସନ ଆପଣଙ୍କୁ ଡୁଏଲ ଡିଜାଇନ ଆଉ ଡୁଏଲ କଲର ମିଲୁଛେ। ଆର୍ ପୁରା କମ୍ ଦାମ କଲେକ୍ସନ, କାହାକୁ ବ୍ୟବହାର ଦଉନ୍ କି ନିଜେ ବ୍ୟବହାର କରୁନ୍, ବହୁତ ସୁନ୍ଦର କଲେକ୍ସନ। ଆର୍ ଆପଣମାନେ ଇତାର ଦାମ ଜାନିଛନ୍, ଆକ୍ଚୁଆଲ ଦାମ କେତେ ଜାନବାକେ ଚାହୁଁଛନ୍, ତ ସେଟା ବି ଆପଣମାନେ ଜାନିପାରବେ, ଡାଇରେକ୍ଟ ଆଜ୍ଞାକୁ କଲ୍ କରବେ। ଦେଖୁନ୍, ଆପଣଙ୍କୁ ଯୁଡ଼ି ଦରକାର, ଯୁଡ଼ି ମିଲବା। ଆର୍ ଦେଖୁନ୍, ଗୁଟେ ନୂଆ ପ୍ୟାଟର୍ନରେ ଦେଖଉଛନ୍ ଆପଣଙ୍କୁ, ବଡ଼ ଶାଢ଼ୀର କାମ ସାନ ଶାଢ଼ୀରେ ମିଲୁଛେ। ଆପଣମାନେ ଭଲ୍ ଭାବେ ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଦେଖିପାଇଲେ ଦିହି ସାରା କେନ୍ତା କାମ ହେଇଛେ, ଫୁଲ୍ ବାନ୍ଧ କଲେକ୍ସନ। ଆଞ୍ଚଲ ଥି ବି ବାନ୍ଧ, ବଡି ଥି ବି ବାନ୍ଧ। ଦେଖୁନ୍, ତ ଦେଖମା ଆଉ କେନ୍ତା କଲେକ୍ସନ ମାନେ ବାହାରି ଯିବା। ଆଉ ଗୋଟେ ଜିନିଷ ଆପଣ ଏଇଟା ଦେଖୁନ୍, ୟାର ଗ୍ରୁପ ଶାଢ଼ୀ ବି ଆମେ ଜଣକୁ ପ୍ରୋଭାଇଡ କରିଛୁ, ସେ ଜଣେ ଇଟା ଗ୍ରୁପ ଲାଗି ଆନିଛନ୍ ଆଜ୍ଞା, କେଁ? ଏଇଟା ଗ୍ରୁପ ଶାଢ଼ୀ ଗୋଟେ ଜଣେ କହିଥିଲେ, ତ ତାଙ୍କୁ ଆମେ ଇଟା ତାର ସାମ୍ପଲ ହେ? ପୁରା ଏଇଟା ସାମ୍ପଲ ହେ। ଆଚ୍ଛା, ତାଙ୍କୁ ତ 14ଟା ଦରକାର ଗ୍ରୁପରେ, SHG ଗ୍ରୁପରେ, 14ଟା ଆମେ ତାଙ୍କୁ ପ୍ରୋଭାଇଡ କରିଛୁ ଏଇଟା। ଚଲୋ, ଚଲୋ। ତ ଆପଣଙ୍କୁ ଯଦି ମାନେ ଗ୍ରୁପ ଲାଗି ଏନ୍ତା ଶାଢ଼ୀ ଦରକାର, ତ ଆଜ୍ଞାକୁ ଆପଣମାନେ କଣ୍ଟାକ୍ଟ କରୁନ୍। ନେକ୍ସଟ ଦେଖୁନ୍, ଗୁଟେ ନୂଆ କଲେକ୍ସନ ଦେଖଉଛନ୍। ନୂଆ କଲେକ୍ସନ ଦେଖୁନ୍, ପୁରା ଭଲ୍ ଭାବେ ଆପଣଙ୍କୁ ଦେଖାମି। ଆପଣମାନେ ଡିଜାଇନ ଦେଖବେ। ତ ଭିଡିଓକେ ଆମେ ବେଶୀ ଲମ୍ବା ନାଇଁ କରୁଁ, ଆପଣଙ୍କୁ ଜଷ୍ଟ ସାମ୍ପଲ ମାନେ ଦେଖାମୁ, ଆଉ କେତେରୁ କେତେ ଭିତରେ ପଡ଼ବା ସେଟା ଆପଣମାନେ ଜାନିପାରବେ। ଆଉ ଘିନବାକେ ଚାହୁଁଛନ୍ ତ ଆପଣମାନେ ଡାଇରେକ୍ଟ କଣ୍ଟାକ୍ଟ କରୁନ୍। ଆଡ୍ରେସ୍, ମୋବାଇଲ ନମ୍ବର ସବୁ ମେନସନ୍ କରାହେଇଛେ। ଦେଖୁନ୍, ସବୁ ହୋଲସେଲ୍ ଦାମରେ ଆପଣମାନେ ପାଇବେ, ସବୁ ହୋଲସେଲ୍ ଦାମରେ। ଦେଖୁନ୍ ଇ କଲେକ୍ସନ, ଖାଲି ନୂଆ ନୂଆ ପ୍ୟାଟର୍ନ ମାନେ ଆପଣମାନେ ଦେଖୁନ୍, କେତେ ସୁନ୍ଦର କାମ ହେଇଛେ, ଦେଖି ପାରୁଛନ୍। ମଠା ଖଇରିଆ କଲର ଥି ଶାଢ଼ୀ ହେଇଛେ, ଧଡ଼ି ସପ୍ଟା କାମ ମିଲୁଛେ ଆପଣମାନଙ୍କୁ। ଦେଖୁନ୍ ଧଡ଼ି କାମ ଦେଖି ପାଇଲେ, ଆର୍ ଭଲସେ ତାର ଆଞ୍ଚଲ ସାଇଡ୍ ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଦେଖମା ଆଉ କିଛି କଲେକ୍ସନ ନୂଆ। ଦେଖୁନ୍, ଇଟା ତାର କଲର ଅଲଗା କି ଡିଜାଇନ ଅଲଗା ଆଜ୍ଞା? ଅଲଗା ଡିଜାଇନ ଆଜ୍ଞା। ଆଚ୍ଛା, ଆଚ୍ଛା, ଆଚ୍ଛା। ତିନ୍ ଲାଇନର ସପ୍ଟା ଅଛେ। ଆଚ୍ଛା, ତିନ୍ ଲାଇନ ଅଛେ। ଦେଖୁନ୍, ତିନଟା ଧଡ଼ି ସପ୍ଟା ପଡ଼ିଛେ, ସୂତା ଧଡ଼ି ଏ, ଆର୍ ଫୁଲ୍ ବଡିର କାମ ଆପଣମାନେ ଦେଖୁନ୍, ଦେଖି ପାଇଲେ। ଆର୍ ଆଞ୍ଚଲ ସାଇଡ୍ ଦେଖେଇଦେବେ। ଦେଖୁନ୍, ପୁରା ବଜେଟରେ ଆପଣମାନଙ୍କୁ କ୍ୱାଲିଟି କଲେକ୍ସନ ଦିଆ ହଉଛେ। ଇତାର କ୍ୱାଲିଟି କାଣା ଆପଣମାନେ ଥରେ ଛୁଇଁବେ, ଜାନି ପାରବେ। ତ ଇତାର ଯୁଡ଼ି ବି ଆଭେଲେବଲ୍ ଅଛେ। ଯୁଡ଼ି ବି ଅଛେ। ନେକ୍ସଟ ଦେଖୁନ୍, ଆର୍ ଗୁଟେ ନୂଆ କଲେକ୍ସନ। ଆପଣମାନେ କ୍ୱାଲିଟି ଜିନିଷ ଖୁଜବାକେ ଚାହୁଁଛନ୍, ପାଇବାକେ ଚାହୁଁଛନ୍, ତ ଡାଇରେକ୍ଟ ଆପଣମାନେ ଆଜ୍ଞାଙ୍କ ସାଙ୍ଗେ ଯୁଡ଼ି ଯାଉନ୍, ଆପଣଙ୍କୁ କମ୍ ଦାମରେ କ୍ୱାଲିଟି ଜିନିଷ୍ ମାନେ ମିଲିଯିବା। ଦେଖୁନ୍, ଆର୍ ଆପଣମାନଙ୍କୁ ଆଜ୍ଞାକର୍ନୁ ପେଚୱାର୍କ ଶାଢ଼ୀ ଦରକାର, ଆର୍ ଦେଖୁନ୍, ପେଚୱାର୍କ ଶାଢ଼ୀ ବି ଆଭେଲେବଲ୍ ଅଛେ, ସେଟା ବି ମିଲିଯିବା। ଆର୍ ଆଜ୍ଞାକର୍ ବ୍ୟାକ୍ ସାଇଡ଼୍ରେ ଖାଲି ପାଟ ମାନେ ଭରିଛେ, ଅରିଜିନାଲ୍ ମିକ୍ସ, ଯାହା ଖୁଜବେ ସବୁ ଆଜ୍ଞାକର୍ନେ ଆପଣମାନେ ପାଇଯିବେ। ଦେଖୁନ୍, ଇ କଲେକ୍ସନ୍ ପୁରା ନୂଆ କଲେକ୍ସନ୍। ଆପଣମାନେ ଯାହା ଦେଖବେ ଆଜି ସବୁ ନୂଆ କଲେକ୍ସନ୍। ଆଉ ଆଜିର୍ କଲେକ୍ସନ୍ 900ରୁ 9000 ଭିତରେ ରହେବା। ଦେଖୁନ୍, ମାଫ କରବେ, ପ୍ରୋବ୍ଲେମ୍ କିଛି ଅଛେ ବୋଲି ପ୍ରାଇସ୍ ମେନସନ୍ କରା ନାଇଁ ହେବାର୍। ସମସ୍ତଙ୍କ ସାଙ୍ଗେ ଏଇ ଗୁଟେ ହିଁ ପ୍ରୋବ୍ଲେମ୍ ହେ, ବହୁତ ଜଲ୍ଦି ପ୍ରୋବ୍ଲେମ୍ଟା ସଲ୍ଭ ହେଇଯିବା। ତାର୍ ବାଦେ ଆପଣମାନେ ଦାମ୍ ମାନେ ଜାନି ପାରବେ। ଦେଖୁନ୍, ସମସ୍ତଙ୍କୁ ସୁଟ୍ କରବା ଇ କଲେକ୍ସନ୍। ଆପଣମାନେ ଭଲସେ ଦେଖୁନ୍, ବଢ଼ିଆ ସୁନ୍ଦର କଲେକ୍ସନ୍ ଦେଖି ପାରୁଛନ୍। ତ ଆମେ ଦେଖମା ଇତାର୍ ଆଞ୍ଚଲ୍ ସାଇଡ଼୍ଟା। ଦେଖୁନ୍ ପୁରା ଭଲ୍ ଭାବେ। ଅଚିନ୍ତା ଆପଣମାନେ କଣ୍ଟାକ୍ଟ କରୁନ୍, ନମ୍ବର ଦିଆ ହେଇଛେ। ଆପଣମାନେ ଯେନ୍ ଶାଢ଼ୀ ଦାମ୍ ପଚରାବେ, ସେ ତାର୍ ଦାମ୍ ଆପଣମାନେ ଜାନି ପାରବେ। ଦେଖୁନ୍ କଲେକ୍ସନ୍, ଇ ଶାଢ଼ୀ ପିନ୍ଧବେ, ଆପଣଙ୍କୁ ବଡ଼ ଶାଢ଼ୀ ଘିନବାକେ ନାଇଁ ପଡ଼େ। ଦେଖୁନ୍ କେତେ ସୁନ୍ଦର କାମ ହେଇଛେ, ଦେଖି ପାରୁଛନ୍। ଦିହି ସାରା କାମ ଆପଣମାନେ ଦେଖୁନ୍। ଇତାର୍ ଦାମ୍ ତ ମାନେ ସମସ୍ତେ ଜାନିଛନ୍, ଫେର୍ ବି ଆପଣମାନେ କ୍ଲିୟର ହେବାକେ ଚାହୁଁଛନ୍। ଆପଣଙ୍କୁ ଦେଖେଇଦେଲି। ଠିକ୍। ତ ଆଜ୍ଞା, ଯେନ୍ ଥାପିରେ ଦେଖଉଛନ୍, ସେ ଥାପି ଭିତରୁ କେତେରୁ କେତେ ଭିତରେ ବାହାରିବା? ସବୁ ଇଟା ଆମେ ହେଇ 2200ରୁ ଧରିକରି ଆପଣଙ୍କୁ ହେଇ 4000 ତକ୍ ଦେଖଉଛେ। ଆଚ୍ଛା, ଆଚ୍ଛା, ଠିକ୍। ତ 2200ରୁ 4000 ଭିତରେ ବର୍ତ୍ତମାନ ସବୁ କଲେକ୍ସନ୍ ଦେଖା ଚାଲିଛେ। ଆପଣମାନେ ସିଲେକ୍ଟ କରୁନ୍, ଆପଣଙ୍କୁ କେନ୍ କଲେକ୍ସନ୍ ଭଲ୍ ଲାଗୁଛେ। ଦେଖୁନ୍, ଆର୍ ଏବେ ତ କାଁ ବୋଲସନ୍ ଯେ ଦାମ୍ ଶସ୍ତା ଅଛେ, ଆପଣମାନେ ଇ ସମୟର ଲାଭ ଉଠାଉନ୍। ଦେଖୁନ୍ କଲେକ୍ସନ୍, ଶ୍ରାବଣ ମାସ ଷ୍ଟାର୍ଟ ହେବାର ଆଗରୁ ଆପଣମାନେ ସବୁ ଘିନିକିରି ରଖୁନ୍ ବିହାଘରିଆ ଲଗନ୍ ଲାଗି। ଫେର୍ ମାନେ ନାହେଲେ ଦାମ୍ ବଢ଼ବାଟା ଷ୍ଟାର୍ଟ ହେଇଯିବା। ଆର୍ ନୂଆଖାଇକେ ତ ପୁରା ସୁନା ଘିନଲା ଲେଖେଁ ଆପଣଙ୍କୁ ଲାଗ୍ବା, ଇହାଦେ ଶସ୍ତା ଅଛେ। ଦେଖୁନ୍ ଶାଢ଼ୀମାନେ, ଇ ଡିଜାଇନ୍ ଦେଖଲେ, ଇ ଗୁଟେ ୟୁନିକ୍ କଲେକ୍ସନ୍ ଏ, ଦେଖି ପାରୁଛନ୍ ପୁରା। ଦେଖୁନ୍, ଇଥି ବ୍ଲାଉଜ୍ ପିସ୍ ଆଡ୍ ଅଛେ ନି ଆଜ୍ଞା? ନାଇଁ, ଇଥି ନାଇଁ ନ? ନାଇଁ, ନାଇଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଇଥି ବ୍ଲାଉଜ୍ ପିସ୍ ଆଡ୍ ନାଇଁ ନ, ପୁରା ଶାଢ଼ୀର କାମ ଆପଣମାନେ ଦେଖିପାରଲେ। ନେକ୍ସଟ ଦେଖମା ଆଉ କିଛି ନୂଆ କଲେକ୍ସନ୍। ଦେଖୁନ୍, ଇଟା ଥାନ୍ ଶାଢ଼ୀ ନି? ଆଜ୍ଞା। ଦେଖୁନ୍, ମସ୍ତ କାମ ହେଇଛେ, ପୁରା ଭଲ୍ ଭାବେ ଆପଣମାନେ ଦେଖୁନ୍, ପୁରା ଜେଣ୍ଟଲ ଅଫିସର କଲେକ୍ସନ୍। ଦେଖୁନ୍, ପୁରା ଅଫିସର କଲେକ୍ସନ୍ ହେ, ସାଧା ସିମ୍ପଲ୍ ଡିଜାଇନ୍ କଲେକ୍ସନ୍। ଆର୍ ବଡି ସାଇଡ୍ ଦେଖଲେ, ନେକ୍ସଟ ଆଉ କାଣା ବାହାରିବା ଆଜ୍ଞା? ଦେଖୁନ୍, ତ ଇଟା ବି ଦେଖୁନ୍, କେନ୍ତା କାମ ହେଇଛେ, ପୁରା ନୂଆ କଲେକ୍ସନ୍ ହେ। ଦେଖୁନ୍, ତ ଆଜ୍ଞା, ଦାମ୍ ନାଇଁ ବତାବାର୍, ଆର୍ ଆପଣ ଟିକେ ସର୍ଟ ଟାଇମ୍ରେ ଆମକୁ ଅଧିକା କଲେକ୍ସନ୍ ଦେଖୁନ୍, ଯେନ୍ତା ଆମେ ଅଧିକା କଲେକ୍ସନ୍ ଫାଇଣ୍ଡ କରିପାରମୁ। ପ୍ୟାଟର୍ନ ମାନେ ଖାଲି ଟିକେ ପ୍ୟାଟର୍ନ ମାନେ ଆପଣ ହଁ, ପ୍ୟାଟର୍ନ ମାନେ ଦେଖୁନ୍। ଦେଖୁନ୍, ପ୍ୟାଟର୍ନ ମାନେ ଖାଲି ଆପଣମାନେ ଦେଖୁନ୍, ଆପଣଙ୍କୁ ଯେନ୍ଟା ଭଲ୍ ଲାଗୁଛେ ପୁରା ସ୍କ୍ରିନସଟ୍ ମାରୁନ୍ ଆର୍ ସେଥି ଗୁଟେ ଟିକ୍ ମାରୁନ୍ ଆର୍ ଆଜ୍ଞାକୁ ହ୍ୱାଟ୍ସଅପ୍ କରୁନ୍ ଆର୍ ପଚରୁନ୍, ଇ ଶାଢ଼ୀ ମାନେ କେତେ ପଡ଼ବା, ସେ ତାର୍ ମାନେ ପରଫେକ୍ଟ ପ୍ରାଇସ୍ଟା ଆପଣମାନେ ଜାନିପାରବେ। ଦେଖୁନ୍, ଟୋଟାଲ୍ ଶାଢ଼ୀର ଲୁକ୍ ଆପଣମାନେ ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ। ସାନ୍ ଶାଢ଼ୀ ଏ, ବଡ଼ ଶାଢ଼ୀ ନୁହେଁ ସେ। ଦେଖୁନ୍, ଇଟା ବି ସାନ୍ ଶାଢ଼ୀ ଏ, କାମ ଦେଖୁନ୍ କେତେ ସୁନ୍ଦର ହେଇଛେ। ଯେନ୍ତା ବୁନେଇର କ୍ୱାଲିଟି ଅଛେ, ହେନ୍ତା କଲର୍ର ବି କ୍ୱାଲିଟି ଅଛେ। ଆପଣମାନେ ଦେଖୁନ୍, ଇନକେ ଆଏବେ, ଇ କ୍ୱାଲିଟି ପାଇବେ, ଅନଲାଇନ୍ ଥି ମଗାବେ, ଇ କ୍ୱାଲିଟିରେ ପାଇବେ। ପୁରା ଅରିଜିନାଲ୍, ମାନେ ତାର୍ କ୍ୱାଲିଟି ଆପଣ ଡିସପ୍ଲେ ଥି ଯେନ୍ତା ପାଉଛନ୍, ହେନ୍ତେ ହିଁ ପାଇବେ। ଦେଖୁନ୍, ଆର୍ କିଛି କଲେକ୍ସନ୍। ଇଥି ଦେଖୁନ୍ କେନ୍ତା କାମ ହେଇଛେ। କଲର୍ ତାର୍ ଅଲଗା ନି ଆଜ୍ଞା? ହଁ, କଲର୍। ଡିଜାଇନ୍ ହେଇଟା। ଡିଜାଇନ୍ ସମାନ। ଆଚ୍ଛା, ହେଇ ସମାନ ଦାମରେ ପଡ଼ବା ନି? ସମାନ ଦାମ। ସମାନ ଦାମରେ ଆପଣଙ୍କୁ ଇଟା ମିଲିଯିବା। ଦେଖିପାରଲେ ଇ ଦୁଇଟା ଭେରାଇଟି, ଦେଖମା ଆଉ କାଣା ବାହାରିବା। ଦେଖୁନ୍, କଲର୍ ବାଲା ଦେଖୁନ୍, ଥାନ୍ ଶାଢ଼ୀ ମାନେ ପୁରା ବଜେଟ୍ ବାଲା ଥାନ୍ ଶାଢ଼ୀ। ଇଟା ଆଜ୍ଞା ବିନା ବ୍ଲାଉଜ୍ ପିସ୍ ବାଲା? ବିନା ବ୍ଲାଉଜ୍ ପିସ୍ ବାଲା। ଆଚ୍ଛା, ଦେଖୁନ୍, ବିନା ବ୍ଲାଉଜ୍ ପିସ୍ ବାଲା ସମ୍ବଲପୁରୀ ଥାନ୍ ଶାଢ଼ୀ ମାନେ ଦେଖୁନ୍। ଆଉ ତାର୍ କଲର୍ ମାନେ ଯେନ୍ଟା ବାହାରୁଛେ ଆପଣମାନେ ଦେଖିନଉନ୍, ଆପଣଙ୍କୁ ପୁରା ଚିପେଷ୍ଟ ପ୍ରାଇସ୍ରେ ଆପଣଙ୍କୁ ଇଟା ମିଲବା। ଆର୍ ଇ ଶାଢ଼ୀ ପୁରା ଲମ୍ବା ଆଏସି। ଦେଖୁନ୍, ଆପଣମାନେ ସାନ୍ ଶାଢ଼ୀ ଭାବିକିରି ନାଇଁ ଭାବୁନ୍ ଯେ ଇଟା ଲମ୍ବା ଚଉଡ଼ା ଆଏବା କି ନାଇଁ, ପୁରା ଲମ୍ବା ଚଉଡ଼ା ପରଫେକ୍ଟ ଆଏବା ଇ ଶାଢ଼ୀ ମାନେ। ଦେଖୁନ୍, ତାର୍ କଲର୍ ଭେରାଇଟି ମାନେ ଯାହା ମାନେ ଅଛେ, ସବୁ ଆପଣମାନେ ଦେଖୁନ୍, ଗୁଟେ ବଣ୍ଡଲରେ ଯାହା କଲର୍ ଥିସି, ସବୁ କଲର୍ ଆପଣଙ୍କୁ ଦେଖା ହଉଛେ। ଭଲ୍ ଭାବେ ଆପଣମାନେ ସବୁ ଦେଖୁନ୍, କାମ କେନ୍ତା କେନ୍ତା ହେଇଛେ। ଦେଖୁନ୍, ଯାହା ଦେଖବେ ନୂଆ, ସବୁ ଅଲଗ୍ ଅଲଗ୍ କଲର୍ ଆର୍ ଅଲଗ୍ ଅଲଗ୍ ଡିଜାଇନ୍। ଇ ସବୁଥିର୍ ଦାମ୍ ଗୁଟେ ଆଏ, ଆଉ ପରଫେକ୍ଟ ପ୍ରାଇସ୍ ଜାନବାର୍ ଲାଗି ଆଜ୍ଞାଙ୍କର ସହିତ ଆପଣମାନେ ଡାଇରେକ୍ଟ ଯୋଗାଯୋଗ କରୁନ୍। ଦେଖିପାରିଲେ ତ, ଆଉ ବି ବହୁତଟେ କଲର୍ ମାନେ ଅଛେ, ଦେଖୁନ୍। ତ ଆଜ୍ଞା, ଏଥର ଆମକୁ କାଁ ବୋଲସନ୍ ଯେ ଦୁସରା ଥାପିରୁ କିଛି ଦେଖାବେ। ଇଟା ଦେଖାମା ଟିକେ। ଆଚ୍ଛା, ସେ ଥାପିରୁ କେତେରୁ କେତେ ଭିତରେ ଆସବା? ଇଟା ଆପଣଙ୍କର ଆସିଯିବା 3800ରୁ ଧରିକରି ହେଇ 8000 ତକ୍ ଆସିଯିବା, ନାଇଁ? 9000 ତକ୍। ଠିକ୍ ହେ। ତ ଆମକୁ କିଛି କିଛି କଲେକ୍ସନ୍ ଦେଖଉନ୍। ଦେଖୁନ୍ ଇ ଶାଢ଼ୀ। ଆଉ ଇ ଶାଢ଼ୀ ତ ଆପଣମାନେ ଆଗରୁ ବହୁତ ଠାନେ ଦେଖିଥିବେ, ହେଲେ ଇ ଶାଢ଼ୀରେ ଡିଜାଇନ୍ ତ ହେଇଟା, ହେଲେ ସୂତା ଆଉ କଲର୍‌ର କ୍ୱାଲିଟି ଗୁଟେ ଅଲଗା ଏ, ବହୁତ ଅଲଗା ଅଛେ। ଆପଣମାନେ ବେଟର୍ କ୍ୱାଲିଟିରେ ଇ ଶାଢ଼ୀ ଆପଣମାନେ ଆଜ୍ଞା କନୁ ପାଇଯିବେ। ଦେଖୁନ୍, ଇଥି ବୋଧେ ବ୍ଲାଉଜ୍ ପିସ୍ ଏଡ୍ ଅଛେ। ଅଛେ, ଅଛେ। ଅଛେ, ଅଛେ। ଠିକ୍। ତ ଦେଖୁନ୍, ଆଉ କେନ୍ତା କେନ୍ତା ଶାଢ଼ୀ ମାନେ ବାହାରୁଛେ, ସବୁ ଦେଖୁନ୍ ଆପଣମାନେ। ତ ଆପଣମାନେ ଘରେ ଥାଇକିରି ଶାଢ଼ୀ ପରଚେସ୍ କରବାକେ ଚାହୁଁଛନ୍, ଆଜ୍ଞା କନେ ଆଏବାକେ ଅସୁବିଧା ହଉଛେ, ତ ଆପଣମାନେ ଘରେ ରହୁନ୍, ଭିଡ଼ିଓ ଭଲସେ ଦେଖୁନ୍, ଯେନ୍ଟା ଭଲ୍ ଲାଗୁଛେ ଆପଣମାନେ ସ୍କ୍ରିନସଟ୍ ରଖୁନ୍ ଆଉ ଆଜ୍ଞାକୁ ହ୍ୱାଟ୍ସଅପ୍ କରୁନ୍, ଆପଣମାନେ ଅନଲାଇନ୍ ମାଧ୍ୟମରେ ଶାଢ଼ୀମାନେ ପାଇଯିବେ। ଦେଖୁନ୍, ଇଥି ବି ବ୍ଲାଉଜ୍ ପିସ୍ ଏଡ୍ ଅଛେ। ଦେଖମା ଆଉ ନୂଆ କଲେକ୍ସନ୍। ଦେଖୁନ୍, ପୁରା ସପ୍ଟା, ପୁରା ସପ୍ଟା ଶାଢ଼ୀ। ହେଲେ ଯେନ୍ କଲର୍‌ରେ ଆଜ୍ଞା କରି ଦେଖଉଛନ୍, ଇ କଲର୍‌ରେ ଆପଣମାନେ କାହିଁ ଦେଖି ନାଇଥିବେ। ଦେଖୁନ୍ କେନ୍ତା କାମ୍ ହେଇଛେ, ଦେଖିପାରୁଛନ୍? ତାର ଆଁଚଲ୍ ସେଇଟା ଆଜ୍ଞା? ଏଟା ଆଁଚଲ୍। ପୁରା ମ୍ୟାଚିଂ ଆଜ୍ଞା। ପୁରା ମ୍ୟାଚିଂ। ୱାଓ। ରେଡ୍ କଲର୍ ଆଁଚଲ୍ ଦିଆ ହେଇଛେ। ମସ୍ତ କାମ୍ ହେଇଛେ। ଦେଖୁନ୍, ପିଓର ସମ୍ବଲପୁରୀ ପ୍ୟାଟର୍ନରେ ଇ ଶାଢ଼ୀ ହେଇଛେ। ନେକ୍ସଟ ଦେଖୁନ୍, ଆପଣଙ୍କୁ ବଜେଟ୍ ବାଲା ମିଲନ ଶାଢ଼ୀ ଦେଖା ହଉଛେ। ଦେଖୁନ୍, ପୁରା ବଜେଟ୍ ବାଲା ମିଲନ ଶାଢ଼ୀ। ତ ଦେଖମା କେନ୍ତା କେନ୍ତା କାମ୍ ହେଇଛେ ଯେ, ଭଲସେ ଆପଣମାନେ ଦେଖୁନ୍, ପୁରା ଭଲସେ ଦେଖୁନ୍, ଦେଖିପାରୁଛନ୍? ନେକ୍ସଟ ଦେଖୁନ୍, ଇତାର ଆଁଚଲ୍ ସାଇଡ୍‌ଟା। ତ ଏନ୍ତି ଟାଇପ୍‌ର ଶାଢ଼ୀ ଆପଣମାନଙ୍କୁ ପୁରା ହେ ଥାପି ଭିତରେ ମିଲବା। ଦେଖୁନ୍, ଗୁଟେ ଗୁଟେ ଆପଣଙ୍କୁ ଦେଖଉଛୁଁ। ଆର୍ ଇ କଲେକ୍ସନ୍ ଦେଖୁନ୍, ମୁଇଁ ତ ପହଲା ଦେଖୁଛେଁ। ଯଦି ଆପଣମାନେ କେନ୍ସି ଠାନେ ଦେଖିଛନ୍ ତ ପକ୍କା କମେଣ୍ଟ କରି ଜଣଉନ୍। ଆଉ ମୋର୍ ଲାଗି ତ ପୁରାପୁରି ୟୁନିକ୍ କଲେକ୍ସନ୍ ଏ। ଆପଣଙ୍କୁ ଭଲ୍ ଲାଗୁଛେ ତ ଆପଣମାନେ ପହଲା ଅର୍ଡ଼ର କରୁନ୍, ଆପଣମାନଙ୍କର ନାଁରେ ବୁକ୍ ହେଇଯିବା। ଆର୍ ଘରକେ ଆସି ପାରୁଛନ୍ ତ ଜଲ୍ଦି ଜଲ୍ଦି ଆସୁନ୍। ଦେଖୁନ୍ ଭେରାଇଟି କାମ୍ ଦେଖୁନ୍। ବି ଆପଣଙ୍କୁ ମିଲବା। ସପ୍ଟା ଶାଢ଼ୀରେ blouse piece, excellent. Next collection ଆମେ ଦେଖମା। ଦେଖୁନ୍, ନେକ୍ସଟ କଲେକ୍ସନ୍ ଦେଖୁନ୍, ଡବଲ୍ ଧଡ଼ି ସୂତା ଧଡ଼ି ଉପରେ ଇ ଶାଢ଼ୀଟା ହେଇଛେ। ଦେଖୁନ୍, ମେରୁନ୍ ଆଣ୍ଡ କଫି କଲର୍। ପୁରା ମେରୁନ୍ କହେମା କି ଲାଲ୍ କହେମା, ମୁଇଁ ନିଜେ କନଫ୍ୟୁଜ୍‌ରେ ଅଛେଁ। ଟିକେ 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 ମିକ୍ସ ମିକ୍ସ ଅଛେ। ଠିକ୍ ଆଜ୍ଞା, ତାର ଆଁଚଲ୍ ସାଇଡ୍ ଦେଖୁନ୍। ତ ଦାମ୍ ପଚରାବାକେ ଯାଉଥିସି କି ଅଟକି ନେସି, ଅଭ୍ୟାସଟା ହେନ୍ତା ରହିଯାଇଛେ। ତ ଦେଖମା ଆଉ କେନ୍ତା କଲେକ୍ସନ୍ ବାହାରି ଯିବା। ତ ଇ ଶାଢ଼ୀ ତ ଆପଣମାନେ ସବୁଠାନେ ଦେଖୁଛନ୍, ଆଉ ଦାମ୍ ତ ପୁରା ସୋର୍ ରହିଯାଇଥିବ ଆପଣମାନଙ୍କର। ଦେଖୁନ୍, ହେଲେ କ୍ୱାଲିଟି ଗୁଟେ ଅଲଗା ଏ ଇତାର। ଆଖି ସାମନାରେ ଦେଖବେ, ହାତେ ଛୁଇଁବେ ତ ଆପଣମାନେ ଜାନବେ। ଦେଖୁନ୍, ସେ ତାର ଭେରାଇଟି ମାନେ ସବୁ ଦେଖୁନ୍, ଅଲଗା ଅଲଗା ଡିଜାଇନ୍ ହିସାବେ ଆସୁଛେ। ଅଲଗା ଅଲଗା ଡିଜାଇନ୍ ଦେଖୁନ୍। ଇଥି ନର୍ତ୍ତକୀ କାମ ହେଇଛେ, ଆଉ ଇଥି ପେପର ଡିଜାଇନ୍ ହେଇଛେ। ଠିକ୍। ନେକ୍ସଟ ଦେଖମା ଆଉ କେନ୍ କିସମର ଶାଢ଼ୀ ମାନେ ବାହାରିବା। ଟେରାକୋଟା ଉପରେ। ଆଚ୍ଛା, ଟେରାକୋଟା ଡିଜାଇନ୍ ଆଉ ଘର ଡିଜାଇନ୍‌ରେ ଆପଣଙ୍କୁ ଶାଢ଼ୀ ମିଲୁଛେ। ଦେଖୁନ୍, ଗୋଲ୍ଡେନ୍ ୱାର୍କ ହେଇଛେ, ପୁରା ହାଇଲାଇଟ୍ କାମ ହେଇଛେ। ଦେଖିପାରୁଛନ୍ ଶାଢ଼ୀ, ତାର ଆଁଚଲ୍ ସାଇଡ୍‌ଟା ବି ଦେଖିଦଉନ୍, ଫୁଲ୍ ବାନ୍ଧ କଲେକ୍ସନ୍ ମାନେ ଦେଖୁନ୍, ସବୁ ବାନ୍ଧ ବାଲା ସମ୍ବଲପୁରୀ ଶାଢ଼ୀ ଏ। ଆର୍ ଦେଖମା ଡବଲ୍ ଧଡ଼ି। ଡବଲ୍ ଧଡ଼ି ଇହାଦେ ତ ଫୁଲ୍ ଟ୍ରେଣ୍ଡରେ ଚାଲିଛେ, ମାନେ ମୁସ୍କିଲ୍ ଏ, ବିଲକୁଲ ବି ତାର ଗ୍ରାଫଟା ଡାଉନ୍ ନାଇଁ ହେବାର୍, ଦିନକୁ ଦିନ ବଢ଼ତେଲ୍ ବଢ଼ତେଲ୍ ଯାଉଛେ, ପୁରା ହାଇ ହେତେଲ୍ ଯାଉଛେ, ଏତ୍କିରି କ୍ରେଜ୍ ବଢ଼ତେଲ୍ ଯାଉଛେ ଇ ଡବଲ୍ ଧଡ଼ିର। ଆଉ ଦେଖମା ଡବଲ୍ ଧଡ଼ିର ଆଉ କାଁ ଲେଟେଷ୍ଟ ଆମକୁ ମିଲିଯିବା। ଦେଖୁନ୍ ଇ କଲେକ୍ସନ୍, ଡବଲ୍ ଧଡ଼ିର ଲେଟେଷ୍ଟ କଲେକ୍ସନ୍ ଦେଖୁନ୍, କ୍ୱାଲିଟି ଏକ ନମ୍ବର ଅଛେ। ଶାଢ଼ୀ ଦେଖିକିରି ଆପଣମାନେ ଚିନ୍ତା ନାଇଁ କରୁନ୍, ଡରୁନ୍ ନାଇଁ, ଆପଣମାନେ ଘିନି ପାରବେ କି ନାଇଁ ପାରବେ, ଆପଣମାନେ ଆରାମସେ ଘିନି ପାରବେ, ଆପଣଙ୍କର ଫୁଲ୍ ବଜେଟ୍‌ରେ ଆଏବା। ଥରେ ଆପଣମାନେ କଲ୍ କରି ଦେଖୁନ୍, ଆପଣମାନେ ଜାନିପାରବେ ଆକ୍ଚୁଆଲି ଇତାର ଦାମ୍ କେତେ ଅଛେ। ଏନ୍ତି ବହୁତ ସୁନ୍ଦର ସୁନ୍ଦର କଲେକ୍ସନ୍ ମାନେ ଅଛେ, ଭେରାଇଟି ମାନେ ଅଛେ। ଦେଖୁନ୍, ସବୁ ଶାଢ଼ୀ କଲେକ୍ସନ୍ ମାନଙ୍କୁ ତ ଗୁଟେ ଭିଡ଼ିଓରେ କଭର୍ କରି ନାଇଁ ହୁଏ। ଆପଣଙ୍କୁ କିଛି କିଛିଟା କଲେକ୍ସନ୍ ଆଜି ଆମେ ଦେଖାମା, ଆଉ ଆପଣଙ୍କୁ ଟିକେ, ମାନେ କାଁ ବୋଲସନ୍ ଯେ ଜଣାବାକେ ଚେଷ୍ଟା କରମୁ କି କାଣା ନୂଆ କଲେକ୍ସନ୍ ଆସିଛେ। ଦେଖୁନ୍, ସବୁ ନୂଆ କଲେକ୍ସନ୍ ଆପଣମାନେ ଦେଖୁନ୍। ଇଥି ଇତାର ଆଁଚଲ୍ ସାଇଡ୍ ଦେଖୁନ୍, ପାଟ ଶାଢ଼ୀ ଆପଣମାନେ କହେବେ ଯେନ୍ ହିସାବେ କାମ୍ ହେଇଛେ। ତ ଆଉ ଏନ୍ତା କାମ୍, ୱାର୍କ ବାଲା କଲେକ୍ସନ୍ ଦେଖମା। ଦେଖୁନ୍, ଫୁଲ୍ ୱାର୍କ ବାଲା ସମ୍ବଲପୁରୀ ଶାଢ଼ୀ, ଫୁଲ୍ ୱାର୍କ, ବଡି ଥି ୱାର୍କ, ଆଞ୍ଚଲ ଥି ୱାର୍କ, ଧଡ଼ି ଥି ୱାର୍କ। ଦେଖୁନ୍ ତ, ଦେଖିପାରଲେ। ଆଉ ଦେଖମା କେନ୍ତା କଲେକ୍ସନ୍ ବାହାରିବା। ଇ ଦେଖୁନ୍, ଇ ଶାଢ଼ୀ। ଆଚ୍ଛା, ତ ଆଜ୍ଞା, ଏନ୍ତେ ତ ବହୁତଟେ ଭେରାଇଟି ଆପଣଙ୍କର ନେ ଅଛେ। ହଁ। ଆମେ ଆପଣଙ୍କର ନେ ଯାହା କଲେକ୍ସନ୍ ଅଛେ ସବୁ କଭର୍ କର୍ମା। ଆଜ୍ଞା। ଠିକ୍। ତ ଏଥର ଆଜ୍ଞା ଆମକୁ ଟିକେ ଇ ଥାପି ଭିତରୁ ଦେଖେଇ ପାରବେ? ଦେଖେଇଦମା। ଠିକ୍। ଖାଲି ଡିସପ୍ଲେରେ ଦେଖେଇ ତ ଆଉ ଏନ୍ତା କଲେକ୍ସନ୍ ଆପଣମାନେ ପାଇବାକେ ଚାହୁଁଛନ୍, ତ ଆଜ୍ଞାଙ୍କର ସାଙ୍ଗେ ଆପଣମାନେ ଡାଇରେକ୍ଟ ଡିଲ୍ କରୁନ୍, ଆପଣମାନେ ସବୁ କିଛି ଜାନି ପାରବେ। ଦେଖୁନ୍, ଇଟା ଛଅ ଧଡ଼ି କି ଆଠ ଧଡ଼ି ବାଲା କଲେକ୍ସନ୍, ଆଠ ଧଡ଼ି ବାଲା କଲେକ୍ସନ୍। ଆର୍ ଆଗରୁ ତ ବହୁତ ଶସ୍ତା ହେଇଯାଇଛେ ଏ ଆଠ ଧଡ଼ି ବାଲା, କାହିଁ 7500 ପାଖାପାଖି ପଡୁଥିଲା, ଏଭେ ଲେକିନ୍ ବହୁତ ଶସ୍ତା ହେଇଯାଇଛେ। ଦେଖୁନ୍, ବହୁତ ଶସ୍ତା ହେଇଯାଇଛେ ଆଠ ଧଡ଼ି ବାଲା ଶାଢ଼ୀ ମାନେ। ଦେଖୁନ୍ କଲେକ୍ସନ୍, ହେଇ ଟାଇପ୍‌ର ଆପଣମାନେ ପାଇବାକେ ଚାହୁଁଛନ୍ ତ ଆପଣମାନେ ସାଙ୍ଗେ ସାଙ୍ଗେ ଯୋଗାଯୋଗ କରୁନ୍। ଇହାଦେ ଆଜ୍ଞା ଇନୁ ଷ୍ଟାର୍ଟ କରବେ ତ? ହଁ। ଇନୁ ଷ୍ଟାର୍ଟ କରୁନ୍। ଇ ଯୋଡ଼େ ଦେଖେଇ। ଇଟା ଗୁଟେ ଦେଖିଦେମା ନାଇଁ କେଁ? ଆଚ୍ଛା, ଆଚ୍ଛା, ଆଚ୍ଛା। ଗୁଟେ କଡ଼ା କିସମର ମିଲନ ସପ୍ଟା ପଡ଼ିଛେ, ଆପଣମାନେ ଦେଖୁନ୍। ପାଇବାକେ ଚାହୁଁଛନ୍ ତ ଇଟା ହିଁ ରାଇଟ୍ ଟାଇମ୍ ହେ, ଆପଣମାନେ ଇମିଡିଏଟ୍ କଣ୍ଟାକ୍ଟ କରୁନ୍ ଆଜ୍ଞାକର ସାଙ୍ଗେ। ଦେଖୁନ୍ କଲେକ୍ସନ୍ ଦେଖିପାରୁଛନ୍, କେତେ ହେଭି ହେଭି କଲେକ୍ସନ୍ ହେ। ଡିଜାଇନ୍ ଦେଖିକିରି ଆପଣମାନେ ନାଇଁ ଡରୁନ୍, ଆପଣମାନେ ଘିନି ପାରବେ କି ନାଇଁ ପାରବେ। ଆପଣମାନେ ପଚରୁନ୍ କେତେ ଦାମ ପଡ଼ବା, ଆପଣମାନେ ସବୁ ଜାନିପାରବେ। ଦେଖୁନ୍ କେତେ ଗର୍ଜିୟସ୍ ଲାଗୁଛେ, ଆପଣମାନେ କଲେକ୍ସନ୍ ଦେଖିପାରୁଛନ୍। ପୁରା ପିନ୍ଧବେ ତ ଆପଣମାନେ ସବୁବେଲେ ନୂଆ ଭୁଆସେନ୍ ଲେଖେନ୍ ଲାଗୁଥିବେ। ଦେଖୁନ୍, ସବୁବେଲେ ନୂଆ ଭୁଆସେନ୍ ଲାଗବେ ଇ ଶାଢ଼ୀ ଯଦି ପିନ୍ଧୁଛନ୍। ଦେଖମା ଆଉ ଇତାର ଆଞ୍ଚଲ ସାଇଡ୍‌ଟା। ଠିକ୍, ତ ଦେଖିନେଲେ। ଶାଢ଼ୀ ଲାଗି ଆଜ୍ଞା ଗୁଟେ ବହୁତ କହେମି। ପକ୍କା କହୁନ୍ ଆଜ୍ଞା। ଆଜ୍ଞା କହେଲେ ଯେନ୍ଟା କି ଆପଣ ଘିନି ପାରବେ କି ନାଇଁ ପାରବେ, ହଁ। ସେ କଥା ନୁହେଁ ଆଜ୍ଞା। ଦେଖୁନ୍, ବୁନକାର ଗୁଟେ ଯଦି ଶାଢ଼ୀ ବନଉଛେ, ଆଜ୍ଞା। କାହାରି ଲାଗି ନା କାହାରି ଲାଗି ଶାଢ଼ୀ ସେଟା ବନିଛେ। ପକ୍କା, ପକ୍କା। ସିଓର କେହି ନା କେହି ସେ ଶାଢ଼ୀଟା ନେବେ। ହେନ୍ତା ନାଇଁ କି ଶାଢ଼ୀ ବନିଛେ ଆଉ କାହାରି ଲାଗି ନାଇଁ ବନି। ମାନେ ସିଓର ସେ ଯେ ହେଲେ ନେବା। ଦେଖୁନ୍, ଇ ଶାଢ଼ୀ କହୁଛେ ମାନେ ଯେନ୍ତା ମୁଇଁ କହେଲି, କାଣା କହେମି, କହବା କିଛି ଶବ୍ଦ ନାଇଁନ। ତ ଆସୁନ୍, ଇହାଦେ ଆମେ ଦେଖମା ପେଚୱାର୍କ ଶାଢ଼ୀର କଲେକ୍ସନ୍ ମାନେ ଆଜ୍ଞା ଘରେ କେନ୍ତା କେନ୍ତା କଲେକ୍ଟ କରିଛନ୍ ଆମେ ଦେଖମା। ଦେଖୁନ୍, ସବୁ କ୍ୟାଟଲଗ୍ ମାନେ ଆପଣମାନେ ଦେଖୁନ୍, ଆପଣଙ୍କୁ ଯେନ୍ଟା ଭଲ୍ ଲାଗୁଛେ ଆପଣମାନେ ସାଙ୍ଗେ ସାଙ୍ଗ ସିଲେକ୍ଟ କରୁନ୍। ସବୁ କଲେକ୍ସନ୍ ଲିମିଟେଡ୍ ହେ। ଦେଖୁନ୍, ଆପଣମାନେ ପାଇବାକେ ଚାହୁଁଛନ୍ ତ ଦେରି ନାଇଁ କରୁନ୍। ଦେଖୁନ୍, ମୁଇଁ ଟିକେ ପାଖୁ ଦେଖଉଛେଁ। ଦେଖୁନ୍, ଇଥି ୱାର୍କ ହେଇଛେ, ଆପଣମାନେ ଦେଖିପାରୁଛନ୍, ଫୁଲ୍ ହେଭି ୱାର୍କ ହେଇଛେ। ତ ଇଟା ସବୁ ସାମ୍ପଲ୍ ମାନେ ଆଏ। ସବୁ ସାମ୍ପଲ୍। ଆପଣମାନେ ଆଉ ଅଧିକା ପାଇବାକେ ଚାହୁଁଛନ୍ ତ ଆପଣମାନେ ପାଇପାରବେ। ଦେଖୁନ୍, କିଛି ଆଉ ନୂଆ କଲେକ୍ସନ୍। ଆରେ ୱାହ ଆଜ୍ଞା, ଇଟା ସବୁ ପାଟ ଧଡ଼ି ବାଲା ଆଜ୍ଞା। ଇଟା ପୁରା ପାଟ ଧଡ଼ି ଦେଖୁନ୍ ଆଜ୍ଞା। ଆରେ ୱାହ, ପାଟ ଧଡ଼ି କଲେକ୍ସନ୍ ଆଗରୁ କେହେ ନାଇଁ ଦେଖି। ଦେଖୁନ୍, ପାଟ ଧଡ଼ିରେ ସମ୍ବଲପୁରୀ ପେଚୱାର୍କ ଶାଢ଼ୀ ମାନେ ଫାର୍ଷ୍ଟ ଟାଇମ୍ ଆଜ୍ଞା ଘରେ ଇଟା ଗୁଟେ ମାର୍କେଟ ଥି ଉତରାଲେ। ଦେଖୁନ୍, ପାଟ ଧଡ଼ି ବାଲା ପେଚୱାର୍କ ଶାଢ଼ୀ ଦେଖୁନ୍। ଆଜ୍ଞା, ପାଟ ଧଡ଼ି ପେଚୱାର୍କ ଶାଢ଼ୀର ରେଞ୍ଜ କେତେରୁ କେତେ ଭିତରେ ଆସବା? ରେଞ୍ଜ ବହୁତ କମି ଆସବା ଆଜ୍ଞା, ଏଇଟା ଆପଣଙ୍କୁ 3000 ଭିତରେ ହିଁ ଆସବା। 3000 ଭିତରେ? ଆଜ୍ଞା। ଓ ମାଇ ଗଡ୍! ଦେଖୁନ୍, ଦେଖୁନ୍। ପରଫେକ୍ଟ ରେଟ୍ ତ ଆପଣଙ୍କୁ କହି ନା ପାରେ। ହଁ, ହଁ। କିନ୍ତୁ ଏତ୍କି ଜଣାଇ ପାରମି କି ଆପଣଙ୍କୁ 3000 ଭିତରେ ଆସବା। ଆଚ୍ଛା, 3000 ଭିତରେ। ବହୁତ ବହୁତ ଧନ୍ୟବାଦ ଏତ୍କି ଆମକୁ ଟିକେ ହେଲ୍ପ କରବାର୍ ଲାଗି। ଦେଖୁନ୍, ତାର ଆଞ୍ଚଲ ସାଇଡ୍ ଆପଣମାନେ ଦେଖିଦଉନ୍। ଆପଣଙ୍କୁ ସିଲ୍କ ଧଡ଼ି ମିଲୁଛେ, ପାଟ ଧଡ଼ି ମିଲୁଛେ। ଏବ୍ ତଲେ କିହେ ବି ପ୍ରୋଭାଇଡ୍ ନାଇଁ କରି ସିଲ୍କ ଧଡ଼ିରେ। ଦେଖୁନ୍, କେନ୍ତା ଲୁକ୍ ଆଏବା, ଆପଣମାନେ କ୍ୟାଟଲଗ୍ ଦେଖୁନ୍, 3000 ଭିତରେ ଇ ସବୁ ଆସିଯିବା। ତ ଆଜ୍ଞା, ଆମକୁ ଟିକେ ସହଯୋଗ କରୁନ୍, ଇହାଦେ ଆପଣ ଯେନ୍ ପାଟ ଶାଢ଼ୀ ଦେଖାବାକେ ଯାଉଛନ୍, ଆଜ୍ଞା। କେତେରୁ କେତେ ଭିତରେ ଆସବା? ଏଟା ପାଟଲି ପାଟ ଆଜ୍ଞା। ହଁ। ଏଟା ବଙ୍କେଇ ପାଟଲି ପାଟ। ଆମକୁ କେତେରୁ କେତେ ଭିତରେ ଆପଣଙ୍କୁ ମିଳିଯିବା? ଆସବା, 3000 ଭିତରେ ଆସବା ଆଜ୍ଞା। 3000 ଭିତରେ? ଆଜ୍ଞା। ଆରେ ଭାଇ, ଦେଖୁନ୍, ପାଟଲି ପାଟ ଆପଣଙ୍କୁ ମିଲବା 3000 ଭିତରେ। ଦେଖୁନ୍, ନୂଆ କାମ ଦେଖୁନ୍, ପୁରାପୁରି ନୂଆ କାମ ହେ। ଆଞ୍ଚଲ ସାଇଡ୍ ଦେଖିଲେ, ବଡି ସାଇଡ୍ ଦେଖୁନ୍, ଆପଣଙ୍କୁ ବମକେଇ ୱାର୍କରେ ପାଟଲି ପାଟ ମିଲୁଛେ। 3000 ଭିତରେ ଇ ସବୁ ଆସିଯିବା। ଦେଖୁନ୍, ଆଉ କାଣା ଭେରାଇଟି ମାନେ ଆସବା, ସବୁ ଆପଣମାନେ ଦେଖୁନ୍ ଆର୍ ସିଲେକ୍ଟ କରୁନ୍ ସାଙ୍ଗେ ସାଙ୍ଗ। ଦେଖୁନ୍, ଇ କଲେକ୍ସନ୍ ବି ଦେଖୁନ୍, ହେନ୍ତି ଟାଇପ୍‌ର ଅଛେ। ଆର୍ ଗୁଟେ ଦେଖୁନ୍, ଇ କଲେକ୍ସନ୍ ଆପଣଙ୍କୁ 3000 ଭିତରେ ଆପଣଙ୍କୁ ମିଲବା ବମକେଇ ୱାର୍କରେ ପାଟଲି ପାଟ। ଆର୍ ଦେଖୁନ୍, ମସ୍ତ ଗୋଲ୍ଡେନ୍ ୟେଲୋ କଲେକ୍ସନ୍ ଦେଖୁନ୍, ଇଥି ବି ବମକେଇ ୱାର୍କ ହେଇଛେ, ଆଉ ଇଟା ବି ପାଟଲି ପାଟ ଆଏ। ଦେଖୁନ୍, ଅରିଜିନାଲ୍ ପିନ୍ଧଲା ଲେଖେନ୍ ଲାଗ୍‌ବା। ତ ଇହାଦେ ଆପଣଙ୍କୁ ଏକା ସାଙ୍ଗେ ଦନାନ ଦନାନ ହିସାବେ ସବୁ ଭେରାଇଟି ଦେଖବାକେ ମିଲବା। ଇଟା ଆଜ୍ଞା ବାନ୍ଧ ବାଲା ହେ ନାଇଁ? ବାନ୍ଧ ବାଲା, ଏଇଟା ବି ପାଟଲି ହେ। ଏଇଟା ବି ପାଟଲି ହେ। ଆଚ୍ଛା, ଆଚ୍ଛା। ଦେଖୁନ୍, ଆପଣମାନଙ୍କୁ ବଜେଟ୍ରେ ପାଟ ଶାଢ଼ୀ ମାନେ ମିଲୁଛେ। ଦେଖୁନ୍, ଫୁଲ୍ ବଜେଟ୍ରେ। ଆପଣଙ୍କର ଯଦି ବଜେଟ୍ ନାଇଁ ହେବାର୍, ତ ଇ କଲେକ୍ସନ୍ ଆପଣଙ୍କର ଲାଗି ସବୁଠାନୁ ବେଷ୍ଟ ଏ। ଦେଖୁନ୍, ବାନ୍ଧ ହେଇଛେ, ସେଥିପାଇଁ ଆପଣଙ୍କୁ ବଜେଟ୍ରେ ମିଲୁଛେ। ବାକି ଇଟା ପାଟଲି ବାଲା ଏ। ଦେଖୁନ୍, ମାନେ ହାଫ୍ ବଡି ୱାର୍କ ରହେବା ଇଟା। ଯାହା କୁହା ହଉଛେ, ବତା ହଉଛେ, ସବୁ କ୍ଲିୟର ଏ, କିଛି ଲୁକା ଛୁପା ଠକା ବଣା ନାଇଁନ। ଦେଖୁନ୍, ସବୁ ବାନ୍ଧ କଲେକ୍ସନ୍ ଏ, ହେଲେ ପାଟଲି ପାଟ ଏ, ହାଫ୍ ବଡି ୱାର୍କ କଲେକ୍ସନ୍। ଦେଖୁନ୍, ଏଭେ ଯେନ୍ ଦେଖଉଛନ୍, ଇଟା କେତେରୁ କେତେ ଭିତରେ ଆସିଯିବା? ଇଟା ଆପଣଙ୍କୁ ପାଖାପାଖି 4 ପାଖାପାଖି ଆସିଯିବା। 4 ପାଖାପାଖି ଭିତରେ ସବୁ ପଡ଼ିଯିବା। ଦେଖୁନ୍, ବମକେଇ ପାଟ କଲେକ୍ସନ୍ ମାନେ ଆପଣମାନେ ପୁରା ଭଲସେ ଦେଖୁନ୍, ଅରିଜିନାଲ୍ ଲେଖେଁ ଆପଣମାନଙ୍କୁ ଲାଗ୍ବା କାମ୍। ଆପଣମାନେ ଦେଖୁନ୍, ଇଟା ବି ଆପଣଙ୍କୁ ଫୁଲ୍ ବଜେଟ୍ରେ ମିଲବା। ଆଉ ନୂଆଖାଇ ଆସୁଛେ, ବିହାଘରିଆ লগন ମାନେ ପହଞ୍ଚୁଛେ, ଆପଣମାନେ ଜଲ୍ଦି ଜଲ୍ଦି ପରଚେସ୍ କରିକି ରଖୁନ୍। ଆଏବାର୍ ଦିନକେ ଇ ସବୁଥିର୍ ଦାମ୍ ବହୁତ ହାଇ ହେଇଯିବା। ଇହାଦେ ବର୍ତ୍ତମାନ ପୁରା ଶସ୍ତାନୁ ବି ଶସ୍ତାରେ ମିଲୁଛେ। ଦେଖୁନ୍, କଲେକ୍ସନ୍ ମାନେ, ଭେରାଇଟି ମାନେ ଦେଖିପାରୁଛନ୍। ଶ୍ରାବଣ ମାସ ଲାଗଲା ମାନେ ଦାମ୍ ବଢ଼ଲା, ଆପଣମାନେ ଏତ୍କିରି ଜାନିଥଉନ୍। ପ୍ଲେନ୍ଟା ବି ଅଛେ ଦେଖୁନ୍, ଆଉ ବି କଲର୍ କଲା, କଲର୍। ଦେଖୁନ୍, ପ୍ଲେନ୍ ବଡିରେ ଆପଣଙ୍କୁ ମିନି ବୁଟି କାମ ମିଲବା, ଇ ଟାଇପ୍ର ବି ଶାଢ଼ୀ ମାନେ ଅଛେ। ୱାଓ, ଗୁଟେ ୟୁନିକ୍ କଲେକ୍ସନ୍ଟେ ଦେଖଉଛନ୍। ଦେଖୁନ୍, ପୁରା ଭଲ୍ ଭାବେ। ଆଜ୍ଞା, ଇ ଶାଢ଼ୀକେ ଭିତର ବାହାର ଟିକେ ଭଲସେ କାମ ଦେଖେଇଦେବେ। ଗୁଟେ ନୂଆ କଲେକ୍ସନ୍ଟେ ଦେଖଉଛନ୍। ଆର୍ ଦେଖୁନ୍, ଆରେ ୱାହ, ମସ୍ତ କାମ ହେଇଛେ। ମୁଇଁ ଆପଣଙ୍କୁ ଭଲସେ ଦେଖାମି। ଦେଖୁନ୍, ପାର୍ଟି ୱେର୍ କଲେକ୍ସନ୍ ଏ। ଯିଏ ବି ଦେଖବେ ଭାବବେ ପୁରାପୁରି ଅରିଜିନାଲ୍ ନୁହେଁ, ବଟ୍ ଇଟା ଅରିଜିନାଲ୍ ନୁହେଁ, ମିକ୍ସ ଏ। ଦେଖୁନ୍, ମିକ୍ସ ପାଟ ଏ, କାମ ଦେଖୁନ୍ କେନ୍ତା ହେଇଛେ, ଦେଖିପାରୁଛନ୍। ମାଫ କରବେ, ଇତାର ଦାମଟା ମୁଇଁ କ୍ଲିୟର କରି ନାଇଁ ପାରବାର୍, ମୁଇଁ ମଜବୁର ହେ, ଆଜ୍ଞା ବି ମଜବୁର ହନ୍। ଦେଖୁନ୍, କଲର୍ କମ୍ବିନେସନ୍ କଲେକ୍ସନ୍ ମାନେ ସବୁ ଦେଖୁନ୍, ଆପଣଙ୍କୁ ସବୁ ଗୁଟ ଗୁଟ କରି ଦେଖବାକେ ମିଲବା। ଆପଣଙ୍କୁ ସବଟା ସାଙ୍ଗେ ପୁରା ଟ୍ରେଡିସନାଲ୍ ୱାର୍କରେ ମିକ୍ସ ପାଟ କଲେକ୍ସନ୍ ମାନେ ମିଲୁଛେ। ଆପଣମାନେ ଦେଖୁନ୍, ତ ଆପଣଙ୍କୁ ଯେନ୍ଟା ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗ ଆଜ୍ଞାକୁ ସେଣ୍ଡ କରୁନ୍ ହ୍ୱାଟ୍ସଅପ୍ ମାଧ୍ୟମରେ ସ୍କ୍ରିନସଟ୍ ମାନେ, ଦେରି ବିଲକୁଲ ବି ନାଇଁ କରୁନ୍। ଦେଖୁନ୍, କଲର୍ ମାନେ କେନ୍ତା କେନ୍ତା ବାହାରିବା, ଡିଜାଇନ୍ ବି ଆପଣମାନେ ଦେଖୁନ୍। ଆଉ ସଠିକ୍ ଦାମ ଜାନବାର୍ ଲାଗି ଆପଣମାନେ ଡାଇରେକ୍ଟ କଲ୍ କରୁନ୍। କଲ୍ କରବାର୍ ଲାଗି ନମ୍ବର ଦିଆ ହେଇଛେ, ଆର୍ ଆଜ୍ଞାକର୍ ଘରକେ ପହଞ୍ଚିବାର୍ ଲାଗି ଆଡ୍ରେସ୍ ବି ଦିଆ ହେଇଛେ। ଦେଖିପାରଲେ କଲେକ୍ସନ୍, ତାର୍ ଟିକେ ଆଞ୍ଚଲ ସାଇଡ୍ଟା ଦେଖିଦେମା, କାମ କେନ୍ତା ହେଇଛେ। ଭାଇ ସାହେବ, ଆପଣମାନେ ଭଲ୍ ଭାବେ ଦେଖବେ ତ ପୁରା ଶର୍ମି ଯିବେ। ଡବଲ ଧଡ଼ି ଅଛେ ଏଟା। ଡବଲ ଧଡ଼ି ନାଇଁ? ହଁ। ଆରେ ବାହ, ପୁରା କାମ ଦେଖିପାରଲେ ବଡି ସାଇଡ୍, ଆଞ୍ଚଲ ସାଇଡ୍ ଦେଖୁନ୍, କେତେ ସୁନ୍ଦର ଆଉ ହେଭି ଆଞ୍ଚଲ କାମ ହେଇଛେ, ଦେଖିପାରୁଛନ୍। ତ ଏନ୍ତି କ୍ୱାଲିଟି ଶାଢ଼ୀ ଆପଣମାନେ ପାଇବାକେ ଚାହୁଁଛନ୍, ଜଲ୍ଦି ଜଲ୍ଦି ପହଞ୍ଚୁନ୍। ଆରେ ବାହ, ଇଟା ସେ ବୁଢ଼ା ବୁଢ଼ୀ ଶାଢ଼ୀ ଆଜ୍ଞା। ଦେଖୁନ୍। ବୁଢ଼ା ବୁଢ଼ୀ ଶାଢ଼ୀ। ଦେଖୁନ୍, ଆପଣମାନେ ଦେଖବେ ତ ଆପଣଙ୍କୁ ଲାଗବା ନବ କୋଠି ଏ, ବାକି ଇଟା ନବ କୋଠି ନୁହେଁ। ଆପଣମାନେ ଭଲ୍ ଭାବେ ଦେଖୁନ୍, ବୁଢ଼ା ବୁଢ଼ୀ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, କୁଠି ମଏଦେ ବୁଢ଼ା ବୁଢ଼ୀ ଡିଜାଇନ୍ ହେଇଛେ, ନାଚୁଛନ୍, ଡେଗୁଛନ୍, ଖେଲୁଛନ୍, ମଜା ମଜଲିସ୍ କରୁଛନ୍। ଦେଖୁନ୍, ପୁରା ଭଲ୍ ଭାବେ। ଆରେ ବାହ, ମସ୍ତ ଝୁଟି କାମ ହେଇଛେ। ଆଉ ଦାମଟା ଖାଲି କହେବାର୍ ଦେରି ରହୁଛେ, କାଁ କର୍ମା? ଆପଣ ମିକ୍ସର ଦାମ ଜାଣିଛନ୍, ସେଇ ଭିତରେ ହିଁ ଆମେ ଆମର, ହଁ, ମୁହେଁ ତାଲା ପଡ଼ିଯିବ ଲାଗେ। ବାକି ତ କଲେକ୍ସନ ମାନେ ବି ଅଛେ, ଅରିଜିନାଲ ପାଟ ମାନେ ବି ଅଛେ। ଦେଖୁନ୍, ଅରିଜିନାଲ ଖୁଜବେ ତ ଆପଣଙ୍କୁ ଅରିଜିନାଲ ମିଲବା, ଫୁଲ୍ ଟିସୁ, ହାଫ୍ ଟିସୁ, ଯାହା ଖୁଜବେ ସବୁ ପାଇବେ, ସବୁ ଆଜ୍ଞା କର୍ନେ ଆଭେଲେବୁଲ୍ ଅଛେ। ଦେଖୁନ୍, ଇଟା ଗୁଟେ 45 କୋଠି କଲେକ୍ସନ। ଦେଖୁନ୍, ସ୍କାଏରେ ରେଡ୍, ବାକି ଇତାର କଲର୍ କ୍ୱାଲିଟି ଗୁଟେ ଅଲଗ୍ ଅଛେ। ଡେଜଲିଂ ଆପଣମାନେ ଦେଖୁନ୍ କେନ୍ କିସ୍ମେ ହଉଛେ। ହେଇପାରେ ଆପଣମାନଙ୍କୁ ଇ ଶାଢ଼ୀ ଦୁସରା ଠାନେ ମିଲିଯିବା, ଆଜ୍ଞା କୁନୁ ଶସ୍ତାରେ ବି ମିଲିଯିବା, ହେଲେ ଆଜ୍ଞାକର କ୍ୱାଲିଟି ନୋ କମ୍ପ୍ରୋମାଇଜ୍। ଦେଖୁନ୍, ବିଲକୁଲ ବି କାହାରି ସାଙ୍ଗେ କମ୍ପେୟାର କରି ନାଇଁ ପାରନ୍, ଇତାର କ୍ୱାଲିଟି ଏନ୍ତା ଅଛେ। ପୁରା ଭଲସେ ଦେଖୁନ୍। ଆର୍ ଅରିଜିନାଲର କଲେକ୍ସନ ଦେଖୁନ୍, ପୁରା ପିଙ୍କ ନୁହେଁ, ରାନୀ ପିଙ୍କ ଆଉ ଗ୍ରୀନରେ ଦେଖୁନ୍, ଇଟା ବି ବୁଢ଼ା ବୁଢ଼ୀ ଡିଜାଇନ ଉପରେ କାମ ହେଇଛେ। ଆପଣମାନେ ଦେଖୁନ୍, କେତେ ପ୍ୟାରା ଲାଗୁଛେ। ଆପଣମାନେ ଦେଖିପାରୁଛନ୍ ଇ କଲେକ୍ସନ, ପୁରା ଭଲସେ ଦେଖୁନ୍ ଭାଇ, ଗ୍ରୀନ ପୁରାପୁରି ଜାନ୍ ଡାଲି ଦଉଛେ ଇ ଶାଢ଼ୀ ଥି। ଆର୍ ଦେଖମା, ଆଉ କିଛି ଦେଖାବେ କି ଆଜ୍ଞା ଭିଡ଼ିଓ, କି ଆମେ ଏନେ କ୍ୱିଟ୍ କର୍ମା? କ୍ୱିଟ୍ କର୍ମା ଆଜ୍ଞା, ବେଶୀ କାଇଁ ଲମ୍ବା କର୍ମା। ଆସୁନ୍, ଘରକେ ଆସୁନ୍, ଆଉ ବି କଲେକ୍ସନ ଦେଖାମା। ସବୁ ଦେଖେଇ ଦେଲେ ତ ଆପଣଙ୍କୁ ଇନକେ ଆସିଲେ ଖାଲି ଏତ୍କି ନ ଅଛେ କହେବେ। ଆଚ୍ଛା। ହେଲେ ତ କିଛି ଆସୁନ୍, ଆମର ଇନୁ ବି ଦେଖିକି ଯାଉନ୍। ଭିଡ଼ିଓ ଏଣ୍ଡିଂରେ କାଣା ମେସେଜ ଦେବାକେ ଚାହେଁବେ? ମେସେଜ ବୋଇଲେ ଦେଖୁନ୍, ବର୍ତ୍ତମାନ ଯାହା ମାହୋଲ କ୍ରିଏଟ୍ ହଉଛେ। ମାହୋଲ ବୋଇଲେ ଆଜ୍ଞା ଦେଖୁନ୍, ଆମର୍ ରେଟ୍ଟା ଡିସପ୍ଲେ ଇଥିର୍ ଲାଗି ନାଇଁ ହେଇପାରବାର୍ କି ବହୁତ ଜଣ ଠକାମି କରୁଛନ୍। ଆମର୍ନୁ ଗୁଟେ ରେଟ୍ ନଉଛନ୍, ସେନୁ ବି ଆଉ ଅଲଗା ରେଟ୍ ବଢ଼େଇ ଦଉଛନ୍। ସେଥିର୍ ଲାଗି ରେଟ୍ରେ ଆମର୍ କମିଟି ଆଡ଼ୁ ଟିକେ ଡିସିଜନ୍ ହେଇଛେ, ରେଟ୍ ଏବେ ଡିସପ୍ଲେ ନାଇଁ କରୁଁ। ଆଚ୍ଛା। ଆଉ ବାକି ଆପଣଙ୍କ ମାନଙ୍କର ତ ଜାଣିଛନ୍ ଆପଣ, କହେବାରେ କାଣା ପଡ଼ବା, ଆପଣ ନିଜେ ମାନେ ଆସୁନ୍, ଦେଖୁନ୍, ଛୁଉନ୍, ତାପରେ ରେଟ୍ ତ ଆପଣ ଜାଣିଛନ୍, ରେଟ୍ରେ ଆମର ଏତ୍କି ଅଧିକା ନାଇଁ ରହେ କି କିଛି ନାଇଁ ରହେ, ରେଟ୍ ଆପଣଙ୍କୁ ସେଇ ହିସାବରେ ମିଲବା। ଚଲୋ, ଠିକ୍ ଠିକ୍। ତ ଆଜ୍ଞା, ମୁଇଁ ରହୁଛେଁ। ଆଉ ଗୁଟେ ଜିନିଷ୍, ଶାଢ଼ୀ ତ ଦେଖଲେ, ମୋର୍ ଆଉ ଗୁଟେ ବାହାରେ ଦୁକାନ ବି ଅଛେ। ସେ ଦୁକାନରେ ଆମେ ସବୁ ଜିନିଷ୍ ପାଇପାରବେ, କଟନ୍ ଶାଢ଼ୀ ପାଇପାରବେ, ଧୋତି, ଗାମଛା, ଲୁଙ୍ଗି, ପେଚୱାର୍କ ଶାଢ଼ୀ, ତାପରେ କୁର୍ତ୍ତି, ସାର୍ଟ ସବୁ ଆଭେଲେବଲ୍ ଅଛେ। ଆପଣ ଆସୁନ୍, ହଁ, ସବୁ ଟାଇପ୍ର ସୁବିଧା ଆପଣଙ୍କୁ ଆମେ ଯୋଗେଇ ଦେଇ ପାରମୁ। ଚଲୋ, ଠିକ୍ ଠିକ୍। ତ ରହିଲି ଆଜ୍ଞା, ଏଥର ମତେ ବିଦା ଦଉନ୍, ଜୁହାର।